Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ଶନିବାର, ତ ଗୁଟେ ଖୁସିର କଥା, ଆଜି ହଉଛେ ଆମେ ଯିମୁ ମୋର୍ ମା ଘରର୍ ଘର୍। ତ ମୁଇଁ କିନି ଏଛନିକା ରନ୍ଧା ବଢ଼ା ସବୁ ସାରିଲିନ, ଖାଲି ଆଲୁ ଚୋଖାଟାକେ ଟିକେ ପରଝି ଦେବାର ଅଛେ। ପିଆଜ, କଞ୍ଚା ମିର୍ଚା ଦେଇକରି ଟିକେ ପରଝି ଦେମି କହନ୍ ତ, ଆଉ ଦାଏଲ୍, ଭାତ୍, ଆଲୁ ଚୋଖା ସବୁ ରେଡି କରବ ହେଲେ ଯିବ, ଘର୍ ପୁରା କ୍ଲିନ୍ କରବ ବେଲେ ତ ଯିବ। ନାଇଁ ହେଲେ ଆସଲେ ତ ଫେର୍ ଘା ପଡ଼ିଥିବା, ନିଜେ କିନା କରି ଲାଗ୍ବା, ସେଥିଲାଗି ସବୁ କ୍ଲିନ୍ କରିକି ଯିବାର୍ ଲାଗ୍ବା। ଆଉ ଖୁରିକିନା ସବୁ ମଞ୍ଜା ଧୁଆ ସବୁ କରି କରି ଯିବାର୍ ଲାଗ୍ବା ମତେ। ତ ମୁଇଁ ସବୁ କାମ୍ ସାରିଲିନ, ରାନ୍ଧି କରି ଖାଏମି, ସେମାନେ ଆସଲେ ଖାଏବେ, ତାର୍ ପରେ ଖୁରିକିନା ମାଜିଲେ ବାହାରି କରି ଭାଗମି କହୁନ୍ ତ। ପୁରା ରେଡି ହେଇଥିମି ତାକର୍ ଆଏବାର୍ କେ। ଆଉ ଚାଲୁନ୍, ଆଜିର୍ ଭିଡିଓଟା ଷ୍ଟାର୍ଟ କରିଦେମା। ଆମର୍ ଚ୍ୟାନେଲ୍ କେ ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର ବି କରିଦେବ। ତ ଚାଲୁନ୍, ମୁଇଁ ଭାତ୍, ଦାଏଲ୍ ଆଉ ଆଲୁ ଚୋଖା ରାନ୍ଧିଛେଁ, ଏଟା ହେବା ହେଲେ ଦେଖାମି, ନାଇଁ ହେଲେ ନି। ତ ଆଜକା ଯିମି ମୁଇଁ, ଆଉ ଯିମୁ, ଆମେ ଦୁହେଁ ଯିମୁ କହୁନ୍ ତ। ଆଉ ଗଲେ କେନ୍ତା କାଣା ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ କିନି, ଆମର୍ ଟିକେଟ୍ ବି କନଫର୍ମ ନି ହେଇଥାଇ, ୱେଟିଂ ଥି ଥିଲା। ବେଶୀ ୱେଟିଂ ଥି ନି ଥାଇ, 18-19 ଥି, ହଁ, 18-19 ଥି ଥିଲା, ତ ସେଟା ବି କନଫର୍ମ ହେଇଗଲା କହୁନ୍ ତ। ତ ବ୍ୟାଗ୍ ପ୍ୟାକିଂ ବି ସରଲାନ, ତାକର୍ ଖାଲି ପ୍ୟାଣ୍ଟ ସାର୍ଟ କେନ୍ଟା ଧରବେ, ସେଟା ପ୍ୟାକିଂ କଲେ ହେଲା। ତ କେଭେ ଆସ୍ମି, କାଣା କରମି, ସେଟା ତ ମୁଇଁ ନି ଜାନି। ବାକି ବୁଧବାର ଦିନେ ଆମର୍ ହେଇଛେ ଟିକେଟ୍, ତ ବୁଧବାର ଦିନେ ଆସ୍ମୁ ଲେଖା ଲାଗୁଛେ। ଆଉ ମୁଇଁ କାଁ କରି ଯାଉଛେଁ, କାଁ ହେଲେ ଯାଉଛେଁ, ଆପଣମାନେ ଭିଡିଓ ଥି କଣ୍ଟିନ୍ୟୁ ଥାଉନ୍ ଯେ ଜାନି ପାରବେ। ଆଉ ମୋର୍ ଦିହେଁ ବି ଭଲ୍ ନିନ, ସେଥିର୍ଲାଗି ବି ଯାଉଛେଁ। ଆଉ ଗୁଟେ ମୋର୍ ମା ଘରେ ଗୁଟେ ପ୍ରୋଗ୍ରାମ ବି ରଖିଛନ୍, ସେଥିର୍ଲାଗି ବି ଯାଉଛେଁ। ତ ଯେନ୍ମାନେ ଜାନିଛନ୍, ଜାନିଛନ୍, ଯେନ୍ମାନେ ନି ଜାନି ଭିଡିଓ ଥି କଣ୍ଟିନ୍ୟୁ ଥାଉନ୍ ଯେ ଜାନି ପାରବେ। ଆଜିର୍ ଭିଡିଓ ଏଡିଟିଂ ନିହା କରମି, ଏଡିଟିଂ ଯାଉଛେଁ କରମି। ସକାଲୁ ସବୁ କାମ୍ ସାରଲି, ଝାଡୁ ପୋଛା, ଖୁରିକିନା ତ ନି ଥାଇ, ନାସ୍ତା କରଲି ମୁଇଁ, ଆଉ ଯେନ୍ ଖୁରିକିନା ଗୁଟେ ଦୁଇଟା ବାହାଲା ହେତ୍କିନୁ। ଆଉ ସେନୁ ସବୁ କାମ୍ ସାରଲିନ, ଭାତ୍ ଦାଏଲ୍ ବି ଉତରେଇ ସାରଲିନ, କପଡ଼ା ଲତା କାଚବାର ଥିଲା ସବୁ କାଚି କରି ଛତ ଉପରେ ଶୁଖାବାର୍ ଲାଗି ଦେଇ ଦେଇଛେଁ। 1 ବଜେ ଯିବି ଆଉ କଲେ କଲେ ଆନି ଆସିବି, ଆଉ ଯେନ୍ଟା ନି ଶୁଖିଥିବା ଏଠାନେ ଦେଇଦେବି, ଯେନ୍ଟା ଶୁଖି ଯାଇଥିବା ତ ଯେନ୍ଟା ନେବେ ନେବେ, ନି ହେଲେ ଚଉତି କରି ସବୁ ରଖିଦେବି, ଫେର୍ ଯିବି। ମାନେ ଭାବୁନ୍, ଟୁକେଲ୍ ଜୀବନ ପୁରା, ସବୁ କାମ୍ କରବ ହେଲେ ଯିବ, ଆଉ ସବୁ କାମ୍ କରବ ହେଲେ ଆସ୍ବ ବାଗିରେ। ଆସ୍ଲେ ସବୁ କାମ୍ କରବ କହ ତ, ତ ସେଟା ଥିଲା କଥା। ଆଉ ମୁଇଁ ମୋର୍ ପ୍ୟାକିଂ ସବୁ ସାରଲିନ, ହେ ଟିକା ପାଉଡର ଟିକେ ଖାଲି ଭରବାର ଅଛେ, ସେଟାକେ ହେଲେ ଭରି ପକାମି ଏଖନିକା। ତ ଚାଲୁନ୍, ଆଜକା ଗଲା ବେଲେ ଆମେ କାଣା କରୁଛେଁ ସେୟାର ସବୁ କରମି, ଆଉ ଦିନ ବେଲି ଖଡ଼ଗପୁର ଆମେ କେନ୍ଠାନେ ରହେସୁଁ କାଣା ସବୁ ଆପଣମାନଙ୍କ ସାଙ୍ଗେ ଟିକେ ଟିକେ ସେୟାର କରମି। କେନ୍ଠାନେ ରହେସୁଁ ଟା ତ ସେୟାର ନି କରେ, ବାକି ଆମର୍ ରୋଡ ରାସ୍ତା ଟିକେ, ଜଗନ୍ନାଥ ମନ୍ଦିର ଟିକେ ସବୁ ସେୟାର କରିଦେମି। କାଲିର୍ ଭିଡିଓରେ ତ ଆପଣମାନେ ଦେଖିଥିବେ ଯେ ଜଗନ୍ନାଥ ମନ୍ଦିର ସବୁ ଆପଣମାନଙ୍କର ସାଙ୍ଗେ ଆମେ ରାତି ବୁଲବାର୍ ଲାଗି ଯାଇଥିଲୁ, ମାନେ ଗୁଟେ ସାମାନ ଘିନବାର ଥିଲା, ସେଥିର୍ଲାଗି ଯାଇଥିଲୁ କହୁନ୍ ତ। ତ ଚାଲୁନ୍, ଟିକେ ପରେ ଫିର୍ ମୁଇଁ କଥା ହଉଛେଁ। ଭିଡିଓଟା ଏଡିଟିଂ କରସି, ନି ହେଲେ କିନି ବହୁତ ଟାଇମ୍ ହେଇଯିବା। ଭିଡିଓ ଏଡିଟିଂ କରବାର୍ ଲାଗି ମତେ ପାଖାପାଖି ଘଣ୍ଟାଟେ ଲାଗିଯିବା। ତ ଚାଲୁନ୍, ପରେ କଥା ହେମି। ସୋ ଫ୍ରେଣ୍ଡସ୍, ମୁଇଁ 4G ଥି ଆଉଛେ। 4G ଥି ଆଉଛେ ନା? 5G ଥି ନି ଆସବା? ସୋ ଫ୍ରେଣ୍ଡସ୍, ଏଛନିକା ଆମେ ରେଡି ହେଇଗଲୁନ। ଦେଖୁନି, ମହାତ୍ମା ଗାନ୍ଧୀ ବି ରେଡି ହେଇଯାଇଛନ୍। କାଲ୍ ପିନ୍ଧିକରି ବୁଲି ଯାଇଥିନୁ, ଉଟା କେନ ପିନ୍ଧିକରି ଯାଉଛେଁ ଦେଖ ଟିକେ। ଯେଟା କେନ 5 ମିନିଟ୍ ଲେଖା, କାଲକା ତ ଅଧା ଘଣ୍ଟା ଘଣ୍ଟେ ଲେଖା ପିନ୍ଧି ନେବାର ପିନ୍ଧିକରି ଭାଗୁଛୁଁ। ଏଛନି ବାହାରି ଗଲୁନ, ଆମର ଟ୍ରେନ୍ ଟିକେ ଲେଟ୍ ଅଛେ, ଅଧା ଘଣ୍ଟା କି ଘଣ୍ଟେ ନା, କେତେ ଲେଟ୍ ଅଛେ ଗୋ? ଘଣ୍ଟେ ନା? ଘଣ୍ଟେ ଲେଟ୍ ଅଛେ, ସେଥିର୍ଲାଗି ନିହା ଯାଉ, ନାହେଲେ ବାହାରି କରି ଯାଇଥିତୁନ। ତ ଏଛନିକା ଟାଇମ୍ ହେଇଗଲାନ। ମୁଇଁ ଏତେ ସାରା କାମ ଥିଲା ଯେ କିନି ବିଲକୁଲ ବି ମୋବାଇଲ କ୍ୟାମେରା କିଛି ବି ମୁଇଁ ଆଉ ୟାଦ ନି କରି। 2:45 ହେଲାନ, ଆମେ ବାହାରମୁ ଏଛନିକା। ଟ୍ରେନଟା କେତେ ଦୂର ଆସଲାନ ଦେଖିକରି କପିରାଇଟ୍ ଦେଇଦେବାକୁ, ବୁଝନି। ଚାଲୁନ୍ ଯିମା ମା ଘର୍। ରାତିର୍ 12 ବଜେ ପହଞ୍ଚିଲେ ହେଲେ କହୁନ୍ ତ ଛୁଆଟା ନେଇ ଆସବା ଯେ। ମୋର୍ ଭାଇକେ ଫୋନ୍ କରିଥିଲି ବେଲେ ହଁ କହିକରି କହେଲା। ଇଥର ମୋର୍ ବାଲ୍ ଟିକେ ଲମ୍ବା ହେଇଛେ ନା, ଲମ୍ବା ହେଇଛେ ଟିକେ। ଖାଲି ମୁଡ଼ି ମୁଡ଼ି କରି ବାନ୍ଧି ଦେସି ନା ମୁଇଁ, ହେଥିର୍ ଲାଗି ନି ଖୁଲେ, ମତେ ଭଲ୍ ନି ଲାଗେ। ଚାଲୁନ୍ ଫ୍ରେଣ୍ଡସ୍, ବାହାରି କରି ଗଲା ବେଲେ ରାସ୍ତା ଥି ଆପଣମାନଙ୍କର ସାଙ୍ଗେ ଦେଖାମି, କଥା ହେମି। ସୋ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ଆମେ ବାହାରି ଗନୁ ଆମର୍ ଘରକେ। ଇଟା ଆମେ ଅଟୋ ଷ୍ଟାଣ୍ଡରେ ଅଟୋ ବସିଛୁଁ, ଯିମୁ ରେଲୱେ ଷ୍ଟେସନ୍ ଯେ କହୁନ୍ ତ। ଇଟା ମାନେ ଖରା ବେଲର୍ ଟାଇମ୍, ଇଟା ଚାର୍ ଛକ୍ ଗୁଟେ ଅଛେ ଇଠାନେ। ତ ଇଠାନେ ସନ୍ଧ୍ୟା ବେଲେ ଇଟା କାଁ ହେସନ୍ କି ଟାଉନ୍ ବାଗିରା କହ ଟିକେ, ମାର୍କେଟ ବାଗିରା। ତ ଇନ ଆମେ ବସିଗଲୁନ ଏଛନିକା ଅଟୋ, ଆଉ ଏଛନିକା ଯିମୁ। ତ ଦେଖଉଛେଁ ମୁଇଁ ବ୍ୟାକ୍ କ୍ୟାମେରା କରି ଆପଣମାନଙ୍କୁ। ଆମେ ଦୁହେ ବସିଛୁଁ ଆଉ କେହି ନି ଥାଇ। ତ ଇଟା ଗାଡ଼ି, ଇଟା ହେଟା ଦେଖିପାରୁଥିବେ ରାମ ମନ୍ଦିର ହେ, ଦେଖଉଛେଁ ଆପଣମାନଙ୍କୁ ଜୁମ୍ କରି କରି, ଦେଖୁନ୍ ରାମ ମନ୍ଦିର ଇଟା। ଇଟା ତାର୍ ଧ୍ୱଜା ଦିଶୁଛେ, ତ କେତେ ସୁନ୍ଦର ଲାଗୁଛେ ଭିଉଟା, ଦେଖି ପକଉନ୍ ଆପଣମାନେ। ତ ମୁଇଁ ଭାବଲି ଜୁମ୍ ଟିକେ କରିଦେସି, ଆପଣମାନେ ଦେଖିପାରବେ କହିକରି ଜୁମ୍ କରିଦେସି କହୁନ୍। ତ ଇଟା ରାସ୍ତାରେ ଯିବାର ଆଇବାର ବେଲେ ମୁଇଁ ଟିକେ ଟିକେ ଭିଡିଓ କରିଦେସି, ଇଟା ନିହା ଯାଉଁ କହୁନ୍। ତ ଏଖନିକା ଗାଡ଼ି ଚଲବା, ଆମେ ଯିମୁ। ତ ଇଟା ଆମେ ଯାଉଛୁଁ ଫାଇନାଲି ଘରକେ। ଆଉ ଦେଖୁନ୍ ଭିଡିଓଟା କେନ୍ତା ଲାଗ୍ବା ଯେ କମେଣ୍ଟ କରିକି ନିଶ୍ଚୟ କହିବେ। ଇଟା ଗୁଟେ ପାର୍କ ଏ କହୁନ୍ ତ, ଆମରି ପାଖେ ଅଛେ ପୁରା ପାର୍କଟା। ତ ଆଏସୁଁ ସବୁବେଲେ, ମାନେ ଏଥର ଟିକେ ଖୁବ୍ ଦିନ ହେଲାନ ନିହା ଯାଉଁ। ନେହେଲେ ଯାଉଥିଲୁ ଆଘ କହୁନ୍ ତ, କେତେ ହେଲେ ସେଇନିକେ ଯିମା କହିକରି, ହେଥିର୍ଲାଗି ନି ଯିବାର। ଏଠାନେ ଅଛେ ହନୁମାନ ମନ୍ଦିର, ତ ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରିଦଉଛେଁ। ଇଟା ଦେଖୁନ୍, ପଞ୍ଚମୁଖୀ ହନୁମାନ ମନ୍ଦିର ଏ କହୁନ୍ ତ। ତ ଇନକେ ପୂଜା କରି ଆମେ ନିହା ଯାଉଁ, ବାକି ଜାନା ଆନା ରାସ୍ତାରେ ଦର୍ଶନ କରିଛୁଁ। ଆଉ ଇଟା ଯାଉଛୁଁ, ଆଉ ଏଖନିକା ଆପଣମାନେ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ଆଉ ଭିଡିଓଟା ଭଲ୍ ଲାଗଲେ ଲାଇକ୍ଟେ, ସେୟାରଟେ, ସବସ୍କ୍ରାଇବଟେ ନିଶ୍ଚୟ କରିଦେବେ। ଆଉ ଘରକେ ପହଞ୍ଚିବାର କାଣା ଟିକେ ଟିକେ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ, ରୋଡ ରାସ୍ତାରେ ଯାଉଛୁଁ ବେଲେ। ତାରପରେ ରେଲୱେ ଷ୍ଟେସନ୍ ଯିମୁ ଏଛନିକା ପହଞ୍ଚି। ତ ଇଟା ମୁଇଁ ତାହାକୁ ଦେଖ କହୁଛେଁ, ହସି ହସି କରି ବସିଛେଁ ଆଉ ଦେଖୁଛନ୍, ମା ଘର୍ ଯିବାର ସଉକ୍ କହେସି ମୁଇଁ। ତ ମା ଘର୍ ଯିବାର ଗଲି ଯେ କିନି ମତେ ଗୁଟେ ସରପ୍ରାଇଜ୍ ବି ମିଲଲା। ଆପଣମାନେ ଆଗକେ ଆଗକେ ଦେଖୁନ୍ କାଣା ସରପ୍ରାଇଜ୍ ମିଲଛେ କାଣା ନି। ମୁଇଁ ସବୁ ମାନେ ଦୁଇ ତିନିଟା ଭିଡିଓ ଛାଡ଼ିକରି ସରପ୍ରାଇଜଟା କହିଦେମି କାଣା ଯେ, ନାହେଲେ ହେଇ ଭିଡିଓରେ ବି କହିଦେମି ଆପଣମାନଙ୍କୁ, ଦେଖିବେ ଆପଣମାନେ ସରପ୍ରାଇଜଟା କାଣା ଯେ। ତ ଇଟା ଓଭରବ୍ରିଜ୍ ନିକେ ପଲେଇ ଆସ୍ଲୁନ। ଏଇଠାନେ କାଁ ହେସନ୍ କି ଜଗନ୍ନାଥ ମନ୍ଦିର ନି ଦେଖେଇନ, ସବୁଦିନେ ତ ଦେଖାସି, କେତେ ଦେଖାମି କହିକରି। ଆଉ କିନି ମୁଇଁ, ଆମେ ଯାଇକରି ଆସ୍ଲା ପରେ ମୁଇଁ ଭିଡିଓ କିଛି ନି ଦଉଥାଇ, ସେ ଯାଇଥିଲୁ ଯେ କହୁନ୍ ତ ବହୁତ ସାରା କାମ୍ ଥିଲା ସେଥିର୍ଲାଗି। ଆଉ ଯାଇକରି ଆସ୍ଲା ପରେ ମତେ ଥଣ୍ଡା ଜର୍ ବହୁତ ହେଇଯାଇଛେ, ଫିର୍ ବି ଭାବଲି ଭଏସ୍ ଓଭରଟା ଦେଇକରି ଭିଡିଓଟା ଅପଲୋଡ୍ କରିଦେସି କହିକରି କହୁନ୍ ତ। ଆଉ ଭିଡିଓଟା ଯଦି ଅପଲୋଡ୍ ନି କର, ବହୁତ ସାରା ଭିଡିଓ ହେଇଗଲାନ କହୁନ୍ ତ, ସେଥିର୍ଲାଗି ଦେଇଦେସି ଭିଡିଓଟା କହୁଛେଁ। ଆଉ ଆମେ ଇଟା ଯାଉଛୁଁ ଟ୍ରେନ୍, ରେଲୱେ ଷ୍ଟେସନରେ ବସି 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 ବସି, ମାନେ ଆମେ 3 ବଜାରୁ ବାହାରଲୁ ଯେ ପୁରା 6 ବଜା ତକ୍ ବସିଛୁଁ। 3 ଘଣ୍ଟା ତକ୍ ଆମକୁ ପୁରା ରେଲୱେ ଷ୍ଟେସନରେ ୱେଟ୍ କରବାର୍ ଲାଗି ପଡ଼ଲା, ମାନେ କହୁନ୍ ତ ପଡ଼ବା କହୁଛେଁ, ପଡ଼ଲା 3 ଘଣ୍ଟା ୱେଟ୍ କରବାର୍ ଲାଗି ଆମକୁ। କାହିଁ ହେଲା ଯେ କି ଖଡ଼ଗପୁର ଆଉ ହାୱଡ଼ାର ମଝିରେ କେନ୍ ଜାଗା କୋଲାଘାଟ ଗୁଟେ ଅଛେ ଯେ ସେଠାନେ କିନି ଟ୍ରେନ୍ ଗୁଟେ ପଲଟି ହେଇଯାଇଥିଲା, ସେଥିର୍ଲାଗି ସବୁ ଟ୍ରେନ୍ ପୁରା ବହୁତ ଲେଟ୍ ଲେଟ୍ ଚାଲିଥିଲା। ତ ଆମର୍ ଟ୍ରେନ୍ଟା 3 ଘଣ୍ଟା ଲେଟ୍ ଥିଲା, ତ ଆମକୁ ରହେବାର୍ ଲାଗି ପଡ଼ଲା ପୁରା 6 ବଜା ତକ୍। ତ 6 ବଜା ପରେ ଆମର୍ ଟ୍ରେନ୍ ଆସ୍ଲା, ତାର୍ ପରେ ଆମେ ବସିକରି ଗଲୁଁ। ଆଉ ବେଶୀ ବେଶୀ ଭିଡିଓ ନି କରି, ଟ୍ରେନ୍ ବସ୍ଲା ପରେ ସେନୁ ଉତିରଲା ପରେ ମୁଇଁ ଯେନ୍ଟା ଗୁଟେ ଦୁଇଟା କ୍ଲିପ୍ ନେଇଥିଲି, ଏଟା ଥିବା ହେଲେ ଥିବା, ନାଇଁ ହେଲେ ମୁଇଁ ବିଲକୁଲ ବି ଫଟୋ ଭିଡିଓ ଆଉ ନି କରି କହୁନ୍ ତ। ରାତିରେ 1 ବଜେ ଉତିରଲୁଁ, 6 ବଜେ ବସ୍ଲୁଁ ଯେ। ତ ଇଟା ଦେଖୁନ୍, ପ୍ଲାଟଫର୍ମକେ ପହଞ୍ଚି ଯାଇଥିଲୁନ, ଆଉ ପଛେ ଜାନ୍ଲୁ କି ଟ୍ରେନ୍ ପଲଟି ଯାଇଛେ, ଟ୍ରେନ୍ ଲେଟ୍ରେ ଆସ୍ବା କହିକରି। ତ କିଛି କଥା ନି, ଯେତେବେଲେ ଆସ୍ବା ଆସ୍ବା, କେନ୍ତା କରବ। ତ ବସି ବସି ପୁରା ବୋର୍ ହେଇଯାଇଥିଲୁ। ଏଟା ହେଟା ଲୋକାଲ୍ ଟ୍ରେନ୍ ଏଠାନେ କିନି, ମାନେ ୱେଷ୍ଟ ବେଙ୍ଗଲରେ ଲୋକାଲ୍ ଟ୍ରେନ୍ ଏତ୍କି ଚାଲୁଛେ, ଏତ୍କି ଚାଲୁଛେ ଯେ ପୁରା ମୁଡ୍ ଖରାପ ପୁରା। ଲୋକାଲ୍ ଟ୍ରେନ୍ ଅଧା ଘଣ୍ଟା ଥି ଗୁଟେ, 20 ମିନିଟ୍ ଥି, ଏନ୍ତା 15 ମିନିଟ୍ ଥି ଗୁଟେ ଗୁଟେ ଲେଖା ଚାଲୁଛେ ନ। ତ ଯେନ୍ଠାନ୍କେ ବି ଯିବ, ଏଠାନେ ଲୋକମାନେ ବସିଥିଲେ ବେଲେ ମୁଇଁ ଟିକେ ଟିକେ ଆପଣମାନଙ୍କର ସାଙ୍ଗେ ଭିଡିଓ କରିଦେଇଛେଁ କହୁନ୍ ତ। ଇସ୍ପାତ ଆମେ ଯେନ୍ ଯାଏସୁଁ ସକାଲେ 8 ବଜେ ଟ୍ରେନ୍ଟା ବି, ସେ ଟ୍ରେନ୍ଟା ବି ମାନେ ଆସ୍ଲା କେତେ, 5:55 କି ଏନ୍ତା 5:50 ଥି ଆସ୍ଲା କହୁନ୍ ତ। ତ ସବୁ ଟ୍ରେନ୍ର ଲୋକମାନେ ଇନ ଥିଲେ ନ, ସବୁ ଟ୍ରେନ୍ ଲେଟ୍ ଥି ଚାଲିଥିଲା। ଇଟା ପୁରା ବସି ବସି ବୋର୍ ଲାଗିଥିଲା ନ, ଘାଏ ବି ଭଲ୍ ନି ଲାଗୁଥାଇ। ଆଉ କେତେ ଟାଇମ୍ ବସ୍ମା କହିକରି ମୁଡ୍ ଖରାପ ହେଇଯାଇଥିଲା ନ କହୁନ୍ ତ। ତ ଯେତେ ଟାଇମ୍ ବସବାର୍ ଲାଗଲେ ବି ତ ବସବ ନା। ତ ମୁଇଁ ଭିଡିଓ ଟିକେ ଟିକେ କରିଦଉଥିଲି, ଇମାନେ ବି ଆଦେ ମୋବାଇଲ୍ ଦେଖୁଥିଲେ ହେଲେ ମୁଇଁ ଦେଖୁଥିଲି କାଣା କାଣା, ମୋର୍ ୟାଦ୍ ନି ଆସବାର୍ କିଛି ବି, କାଣା କହୁଥିଲି ତାହାକୁ ଯେ। ତ ଇଟା ଦେଖୁନ୍, ତାହାକୁ ଫେର୍ ମୁଇଁ ଟିକେ ଦେଖିଦେବି ଆପଣମାନଙ୍କୁ ଇଟା। ତ ପୁରା ହାଲିଆ ଲାଗୁଛେ, ଭଲ୍ ନି ଲାଗବାର୍, କେତେବେଲେ ଆଏବା, କେତେବେଲେ ଆଏବା, ଏନ୍ତା ହଉଥିନୁ କହୁନ୍ ତ ଟ୍ରେନ୍ଟା। ଆଉ ତାର୍ ପରେ ଆସ୍ଲା, 6 ବଜଲା, ହଁ, ପୁରା 6, ପୁରା ଆସ୍ଲା 6 ବଜେଟା। ଅନ୍ଧାର୍ ହେଇଥିଲା ଦେଖୁନ୍, 5:30, 5:45 ହେଇଥିଲା ନ, ଆଉ ବସିଥିନୁ ତ ଆଉ ଟିକେ ଧୁର୍ ଥିଲା ନି ଯାଇଥିନ, ଭଲ୍ ନି ଲାଗୁଥି, ବସି ବସି ପୁରା ବୋର୍ ହେଇଗଲେ କେନ୍ତା ଲାଗ୍ସି, ତ ହେନ୍ତା ଲାଗୁଥିଲା। ଏତ୍କି ବେଲ୍ ତକ୍ ଭି ଟ୍ରେନ୍ ନି ଆସିଥିନ, ମାନେ ଏତ୍କି ଲେଟ୍ କାଣା କହେମି। ତ ଇମାନେ ୟର୍କର ଥି ସେଟା କ୍ରିକେଟ୍ ଦେଖୁଥିଲେ, ତ ଏତ୍କି ନ ଭିଡ଼ିଓ କରିଛେଁ। ଆଉ ଏଛିନିକା ଫାଇନାଲି ଆସୁଛେ ଆମର୍ ଟ୍ରେନ୍। ନି, ଟ୍ରେନ୍ ନିହା ଆସେ, ଆସୁଛେ କହୁଛେଁ, ଇଟା ନିହା ଆସେ। ତ ଇଟା ଲୋକାଲ୍ ଟ୍ରେନ୍ଟେ ଥିଲା, ନୂଆ ଲଞ୍ଚ ହେଇଛେ ଇଟା। ତ ମୁଇଁ ଭାବଲି ଭିଡ଼ିଓ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଦେସି କହିକରି ସେୟାର କରିଦଉଛେଁ। ଦେଖୁନ୍, ଇଟା ଏତ୍କି ଲୋକାଲ୍ ଟ୍ରେନ୍, ଏତ୍କି ଲୋକାଲ୍ ଟ୍ରେନ୍ ଏଠାନେ ଅଛେ, କହୁନ୍ ନି। ତ ଇଟା ଦେଖିପାରୁଥିବେ, ସେଟା ସିଢ଼ି ଥିଲା କହୁନ୍ ତ। ଆଉ କିନି, ଆଉ ଗୁଟେ ବି ମୋର୍ ଅସୁବିଧାଟେ ହେଇଯାଇଥିଲା। ତ କିଛି କଥା ନି, ଜାଣା ହେଲେ ବି ଆମେ ଭଲସେ ଯାଇକରି ଭଲସେ ଫେର୍ ରିଟର୍ନ ହେଲୁନ। ଇଟା ଆମେ ଏଛିନିକା ଯିମୁ ଆର ସାଇଡ୍‌କେ। ଯାଉଁ ଯାଉଁ ହଉଥିଲି ମୁଇଁ। ଆମର୍ ଆସବାର୍ ଥିଲା ଗାଡ଼ି 3 ନମ୍ବର ପ୍ଲାଟଫର୍ମ ଥି, ତ ଇଟା ଆମେ ଠିଆ ହେଇଥିନୁ 4 ନମ୍ବର ଥି। କାଏଁ 4 ନମ୍ବର ଥି ଥିନୁ କହେଲେ 4 ନମ୍ବରରେ ବସବାର୍ ଜାଗା ଥିଲା କହୁନ୍ ତ, ଇଦି ଆଉ ସେ ସାଇଡ୍ ରେ ଥିଲା ନା, ସେଥିର୍ଲାଗି। ତ ଏଖନିକା ବସିଛୁଁ, ବସିଛୁଁ, ଏଇଟା ଏଛିନି ଆମେ ଯିମୁ ସେ ସାଇଡ୍‌କେ। ଏଛିନିକା ଯିମୁ ସେ ସାଇଡ୍‌କେ ଆଉ 3 ନମ୍ବର ପ୍ଲାଟଫର୍ମରେ ଆସବା ଆମର୍ ଟ୍ରେନ୍। ମୁଇଁ ଆପଣମାନଙ୍କର ସାଙ୍ଗେ ସବୁ ସେୟାର କରିଦେମି କହୁନ୍ ତ। ପୁରା ଏତେ ବିରକ୍ତ ଲାଗୁଥିଲା, ଏତ୍କି ବିରକ୍ତ ଲାଗୁଥିଲା, କାଣା କହେବି, ବିଲକୁଲ ଭି ଭଲ୍ ନି ଲାଗୁଥାଇ, ପୁରା ଇରିଟେଟ୍ ଲାଗିଯାଇଥିଲା। ତ ଏତ୍କି ଅପେକ୍ଷାର ଅନ୍ତ ଘଟିକରି ଆଏଲା ଆମର୍ ଟ୍ରେନ୍ ଗୀତାଞ୍ଜଳି ଏକ୍ସପ୍ରେସ୍। ଦେଖିପାରୁଥିବେ, ଇଟା ଯିବା ମୁମ୍ବାଇ ଯିବା, ହାୱଡ଼ା ମୁମ୍ବାଇ ଥି ଆମେ ଯାଉଛୁଁ। ଇଟା ଆମେ ଉତରି ଯିମୁ ଝାରସୁଗୁଡ଼ାରେ, 1 ବଜେ ପହଞ୍ଚାବା। ଆଉ ଯେନ୍ ଆମେ ଦିନ୍ ବେଲି ଯାଏସୁଁ ଟ୍ରେନ୍ଟା କିନି, ସେ ଟ୍ରେନ୍ଟା ବହୁତ ଲେଟ୍, ମାନେ ଆମେ ପହଞ୍ଚି ଗଲୁ 1 ବଜେ, କିନ୍ତୁ ସେ ଟ୍ରେନ୍ ପହଞ୍ଚିଲା 2-2:30 ବଜେ। ଭାବି ଦେଖୁନ୍, ମାନେ କେତେ ଲେଟ୍ ସେ ଟ୍ରେନ୍ ଯାଉଥିଲା ଯେ। ଆଉ ଇ ଟ୍ରେନ୍ଟା 1 ବଜେ ବି ପହଞ୍ଚାଲା, ଉତିରଲୁ। ତାର୍ ପରେ କିନି, ବସଲା ପରେ ମୁଇଁ ଆଉ ବେଶୀ ଭିଡ଼ିଓ ନି କରି ଫ୍ରେଣ୍ଡ। ତ ଚାଲୁନ୍, ଆଜିର୍ ଭିଡ଼ିଓଟା ଇନ ଏଣ୍ଡ କରୁଛେଁ। ଦେଖା କରମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ଆମର୍ ଚ୍ୟାନେଲ୍‌ରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖେଇ ଦଉଛେଁ, ଦେଖୁନ୍ ଟିକେ ଟିକେ ସବୁଆଡ଼େ। ତାର୍ ପରେ ଟାଟା, ଗୁଡ୍ ନାଇଟ୍ ସମସ୍ତଙ୍କୁ। ଆଉ ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ତ ଦେଖୁନ୍, ଘରକେ ଗଲା ପରେ କାଣା କରୁଛେଁ, କାଣା ନାଇଁ, ଆପଣମାନଙ୍କୁ ଜରୁର ସେୟାର କରମି। ତ ଟାଟା, ଗୁଡ୍ ନାଇଟ୍।